କାଣା ଆପଣମାନେ କେଭେ ଦିଲ୍ଲୀ ବଜାର ଯାଇଛନ୍ କେଁ? ନି ଯାଇ ବେଲେ ଇ ଭିଡିଓଟା ଆପଣମାନଙ୍କର୍ ଲାଗି। ଜୁହାର, ଜୟ ମା ସମଲେଇ, ଇଛା ବେବି ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। କେନ୍ତା ଅଛ ସବ୍? ଆଶା କରୁଛେଁ ସମସ୍ତେ ଭଲରେ ଥିବ, ମୁଇଁ ବି ଭଲରେ ଅଛେଁ। ବଲାଙ୍ଗୀରରେ ପହେଲା ଥର୍ ଲାଗି ଖୁଲି ଯାଇଛେ ଦିଲ୍ଲୀ ବଜାର, ଯେନ ଆପଣମାନଙ୍କର୍ ଲାଗି 500 ପ୍ରକାର ଜିନିଷ୍ ପାଇପାରବେ ମାତ୍ର 15 ଟଙ୍କାରେ। ସବୁ ଘରୋଇ ଜିନିଷ୍ ସାଙ୍ଗେ ସାଙ୍ଗେ ଛୁଆମାନଙ୍କର୍ ଖେଲଣା, ପାଠପଢ଼ା ସାମାନ, ମେକଅପ୍ ସାମାନ, ଘରୋଇ ସାମାନ, ରୋଷେଇ ସାମାନ, ଫେନ୍ସି ସାମାନ, ପ୍ଲାଷ୍ଟିକ୍ ସାମାନ ଇତ୍ୟାଦି। ଆମର୍ ଇଛା ତ ଡାଲା ଗୁଟେ ଧରିକରି ବାଛୁଛେ। ଦେଖ, କେତେ ଜିନିଷ୍ ମିଲୁଛେ। ବହୁତ ବହୁତ କମ୍ ରେଟ୍ ପୁରା। 15 ଟଙ୍କାରେ ବ୍ରଶ୍ ଚାର୍ ଚାର୍ଟା ମିଲି ପାରୁଛେ। ତାପରେ ଛୁଆମାନଙ୍କର୍ ପ୍ଲାଷ୍ଟିକ୍ ଡବା ମିଲୁଛେ, ଯେନେ ନୁନ୍ ହଲ୍ଦି ରଖିପାରମା, ସେଟା ମିଲୁଛେ। ଗୁଟେ ଗୁଟେ ଡବା ମାନେ ଦୁଇଟାକେ 15 ଟଙ୍କା ଲେଖାନ୍ ମିଲୁଛେ। ବଡ଼୍ ବଡ଼୍ ଡାଲା ମିଲି ପାରୁଛେ। ଏଟା ଦେଖ, ମୁଇଁ ଦେଖେଇ ଦଉଛେଁ। ଛୁଆମାନଙ୍କର୍ ଛୋଟ୍ ଛୋଟ୍ ଟିଫିନ୍ ଡବା ବି ମିଲୁଛେ। ଏଟା ବହି, ଗୁଟେ ଗୁଟେ ବହି ମାତ୍ର 15 ଟଙ୍କା। ସବୁଆଡ଼େ ମୁଇଁ କିନ୍ଦ୍ରେ କିନ୍ଦ୍ରେ ଦେଖେଇ ଦଉଛେଁ। ଦେଖ, ଇଟା ତ କମ୍ କମ୍ ଭିଡ଼୍ ହେଇଛନ୍, ଆହୁରି ବହୁତ ଭିଡ଼୍ ହେସନ୍ ସନ୍ଧ୍ୟା ବେଲାକେ। ଇଟା ଦେଖ, ଇଛା ଯେନ୍ ଡାଲା ଧରୁଛେ, ସେ ଡାଲା ବି 15 ଟଙ୍କା। ଯେନ୍ ଜିନିଷ୍ ବି ନଉନ୍, ଗୁଟେ ଜିନିଷ୍ ଯେନ୍ଟା ବି ନଉନ୍, ସବୁ 15 ଟଙ୍କା ଲେଖାନ୍। ଇଟା ପୂଜା ସାମାନ, ଇଆଡ଼େ ଅଛେ ଛୁଆମାନଙ୍କର୍ କ୍ଲିପ୍, ରବଡ଼, ପନିଆ, ସବୁ କିଛି। ବାନାନା କ୍ଲଚର୍, କାନଫୁଲ୍, ଇୟରିଂ, ଆଉ ଛୋଟ୍ ଛୋଟ୍ ଛୁଆମାନଙ୍କର୍ କ୍ଲିପ୍, ପାଉଡର ପଫ୍, ଷ୍ଟିକର୍, ସବୁ 15 ଟଙ୍କା ଲେଖାନ୍, ଯାଣା ବି ନଉନ୍। ଏ ଦେଖ, ଗୁଟେ ଗୁଟେ ପଟିକେ 15 ଟଙ୍କା ଲେଖାନ୍। ମହାପ୍ରଭୁର୍ ଫଟୋ, କପ୍, ଚାମୁଚ୍, ଫୁଲ୍ ଗମଲା, ଷ୍ଟୁଲ୍, ଛୋଟ୍ ବାଲ୍ଟିନ୍, ଛୋଟ୍ ମଗ୍, ସବୁ କିଛି 15 ଟଙ୍କା ଲେଖାନ୍। ଥରେ ଯେଭେ ବି ଆସୁଛନ୍ ବଲାଙ୍ଗୀର, ଥରେ ଆସୁନ୍ ଦିଲ୍ଲୀ ବଜାରକେ। ଆସିକରି ଯେତେ ବି ସାମାନ ନଉଛନ୍, ସବୁ 15 ଟଙ୍କାରେ ଘରକେ ଆନି ପକଉନ୍ ଆର୍ ଘରକେ ସୁନ୍ଦର କରି ସଜଉନ୍। ଏଟା ହଉଛେ ଟିକଲି। ସବୁଠାନୁ ବେଶୀ ମତେ ଭଲ୍ ଲାଗଲା କେନ୍ଟା କି ଛୁଆମାନଙ୍କର୍ ମାଲି। ଇଟା ହଉଛେ 15 ଟଙ୍କାନ। ଏତେ ସୁନ୍ଦର ସୁନ୍ଦର ଦିଶୁଛେ ମାଲି ଯେ ନି କହୁନ୍। ମଙ୍ଗଳସୂତ୍ର ବି ଆମେ ଯେନ୍ଟା ଦୁକାନେ 50-100 ଟଙ୍କା ଦଉଛୁଁ, ସେ ମଙ୍ଗଳସୂତ୍ର ଏଠାନ 15 ଟଙ୍କାନ ମାତ୍ର। ଇୟରିଂ, ବହୁତ ବହୁତ ବଡ଼୍ ବଡ଼୍ ଇୟରିଂ ବି 15 ଟଙ୍କା। ଇଛା ତ ଆମର୍ ଡାଲା ଧରିକରି କାଣା କାଣା ବାଛୁଛେ। ସେ କାଣା କାଣା ଘିନିଛେ, ବଲ୍ ଘିନିଛେ, ଆଉ କାଣା କାଣା ସେ ଘିନି ଘୁନା କରି ବାଛୁଛେ। ତାର୍ ବାଛା ବୁଛି ନାଇଁ ସରବାର୍ ତାର୍। କେତେ ବାଛୁଛେ ଦେଖ। ଇ ଦୁକାନରେ ଆମକୁ ଚାରିଟା ଭଉଣୀ ମିଲି ଯାଏସନ୍, ଯେ କି ଆମର୍ ଇଛା ବେବି ଚ୍ୟାନେଲ୍‌କେ ଦେଖୁଛନ୍, ଲାଇକ୍, ସବସ୍କ୍ରାଇବ୍ କରୁଛନ୍। ସେମାନେ ଆମକୁ ଦେଖିକରି ଏତେ ଖୁସ୍ ହେଇଯାଏସନ୍ ଯେ ନି କହୁନ। ଇଛାର୍ ସାଙ୍ଗେ ତ ଫଟୋ ଫୁଟା ହେଇକରି ବହୁତ ମଜା କରସନ୍। ଆର୍ ଆମର୍ ଇଛା ଇଟା ବାଛା ବୁଛି ତାର୍ ନାଇଁ ସରବାର୍ ତାଲ୍, କାଣା କାଣା ବାଛୁଛେ ଦେଖୁନ୍। ଆଉ ସମସ୍ତେ ବଲାଙ୍ଗୀର ଆସ୍ଲେ ଘାଏ ଦିଲ୍ଲୀ ବଜାର ଆସୁନ୍, ଆଉ ଇଠାନୁ 15 ଟଙ୍କାରେ ଯେନ୍ ବି ସାମାନ ନଉନ୍, 15 ଟଙ୍କାରେ ନେଇକରି ଯାଉନ୍। ଆଉ ଇଛା ବେବି ଚ୍ୟାନେଲ୍‌କେ ଦେଖୁନ୍, ଲାଇକ୍, ସବସ୍କ୍ରାଇବ୍, ସେୟାର କରୁନ୍ ବହୁତ ପରିମାଣରେ। ଇଟା ଦେଖ, ସେ ଚାରିଟା ଭଉଣୀ ଏତେ ଖୁସ୍ ହେଇଯାଉଛନ୍ ଆମର୍ ଇଛାକେ ଦେଖିକରି ଯେ ନି କହୁନ୍। ଇଛା ବେବି ଚ୍ୟାନେଲ୍‌କେ ଦେଖୁନ୍, ଲାଇକ୍, ସବସ୍କ୍ରାଇବ୍, ସେୟାର କରୁନ୍। ଜୁହାର, ଜୟ ମା ସମଲେଇ।